Welcome back to the channel. ମୁଇଁ ଆପଣମାନଙ୍କର ଦୋସ୍ତ ବିଭୁ, ଆଉ ଆପଣମାନେ ଦେଖୁଛନ୍ ଟ୍ରାଭେଲର ବିଭୁ। ଆଉ ଆଏଜ୍ ମୁଇଁ ଆନିଛେଁ ଚିଲାଣ୍ଟି ମାଛ୍, ଯେନ୍ଟା କି ଦେବଗଡ଼ିଆ ଭାଷାରେ କହେସନ୍, ଆଉ ଆମର ସୁନ୍ଦରଗଡ଼ ସମ୍ବଲପୁରରେ ସେ ମାଛ୍ କେ କାଣା କହେସନ୍, ଚାଲ ଦେଖମା। ଆଉ ଆଏଜ୍ ବନାମା ଆଜି ବ୍ଲଗ୍ ଥି ଚିଲାଣ୍ଟି ମାଛ୍ ଫ୍ରାଏ। ତ ଦେବଗଡ଼ିଆ ମାନେ ଚିଲାଣ୍ଟି ମାଛ୍ କହେସନ୍, ତ ଆମର ଏଟେ କାଣା କାଣା କହେସନ୍ ଜରୁର କମେଣ୍ଟ କରିକିରି ବତାବେ। ସୋ ଷ୍ଟେ ଟ୍ୟୁନ୍, ଆଉ ଚାଲ ପହେଲା ମାଛ୍ କେ ଧୁଇ ଧୁଆ ଦେମା, ତାରପରେ ଆମେ ଆମର ଫ୍ରାଏ କର୍ମା। ଆଉ କେନ୍ତା କାଣା କରାଯାଏସି ମାଛ୍ କେ, କେନ୍ତା ଖାଇଲେ ଭଲ୍ ଲାଗ୍ସି। ବର୍ତ୍ତମାନ ଦେଖିପାରୁଥିବେ, ମୁଇଁ ସେ ମାଛ୍ କେ ଆନିକିରି ତାର କାତି କୁତା ଛଡ଼େଇ ସାରିକିରି ଖାଲି ଘଷି ଦେବାର ଅଛେ ଏନ୍ତା ତଲେ, ଆଉ ଜଷ୍ଟ କାଟିକିରି ତାର ପୁଟା ବାହାର କରିଦେବାର ଅଛେ। ଡେନା ଡୁନୁ ସବୁ ଥିବା, ହେନ୍ତା ହିଁ ରଖିଦେବାର ଅଛେ। ଆଉ ସାଇଜ୍ ଦେଖୁଥିବେ ମାଛ୍ର, ଇ ସାଇଜ୍ ସବୁ ଏ। ଇ ସାଇଜ୍ ଥି ବହୁତ ଭଲ୍ ଲାଗ୍ସି, ମାଛ୍ର ଟେଷ୍ଟ ବହୁତ ଭଲ୍ ଲାଗ୍ସି। ଏ ସବୁ କହେସନ୍ ଚିଲାଣ୍ଟି ମାଛ୍। ତ ଦେଖିପାରୁଥିବେ, ମାଛ୍ ମୁଇଁ ପୁରା ସଫା କରିଦେଲିନ। ଚାଲୁନ୍ ଯିମା ଆମର କିଚେନ୍ କେ, ମ୍ୟାଡ଼ାମ୍ କାଣା କାଣା କରୁଛନ୍ ଦେଖମା, ତାରପରେ ଫିର୍ କଥା ହେମା। ଆପଣ ଦେଖିପାରୁଥିବେ, ଇଆଡ଼େ ଭେଣ୍ଡି ଭଜା ଚାଲିଛେ ନା ହୋ। ଆଉ ଇଆଡ଼େ ଆମର ମାଛ୍ ଇନେ ରେଡି ହେଇଗଲାନ। ଏକେ ନୁନ୍ ଆଉ ହଲ୍ଦି ଦେଇକିରି ଖାଲି ସାନି ଦେବାର ଅଛେ, ଆଉ ଡିପ୍ ଫ୍ରାଏ ଖାଲି କରବାର ଅଛେ, ଆଉ ତାକେ ସୁଖା ଖାଲି ଖାଇବାର ଅଛେ, ତାର ମଜାଟା ଗୁଟେ ଅଲଗା ଲାଗ୍ବା। ଆଉ ଇଆଡ଼େ ଆମର ଦାଏଲ୍, କାଏଁ ଦାଏଲ୍ ଏଇଟା? ମୁସୁରୀ ଦାଏଲ୍। ମୁସୁରୀ ଦାଏଲ୍। ପୁରା ମାନେ ଛୁଙ୍କ ଫୁଙ୍କ ପଡ଼ିକିରି ପୁରା ରେଡି ହେଇକିରି ଅଛେ। ଆଏଜ୍ ମାନେ ତାର ମାନେ ଆମର ଭେଣ୍ଡି ଭଜା, ଇଆଡ଼େ ମାଛ୍ ଭଜା, ଇଆଡ଼େ ଦାଏଲ୍। ଆଉ କାଣା ଆଇଟମ୍ କରବାର ଅଛେ କେଁ? କାଣା ଖାଏମା, କାକୁଡ଼ି ଖାଏମା ଆଉ ଟିକେ ଅଣ୍ଡା ଆମଲେଟ୍ କର୍ମା ଆଉ। ବେସ୍, ଏତ୍କି ହେଲା ପରେ ଆମର ଆଏଜ୍ ଖାନା ହେବା। ତ ମାଛ୍ କେ ଡିପ୍ ଫ୍ରାଏ କରୁଁ ଚାଲୁନ୍। ଆମର ତ ମେନ୍ କୋର୍ସଟା ହେଲା ମାଛ୍। ତ ପହେଲା ମାଛ୍ କେ ଫ୍ରାଏ କରୁଁ, ତାରପରେ ଫିର୍ ଦେଖମା ଆଗେ କାଣା ହେବା। ଇଆଡ଼େ ଆମର କଢ଼େଇ ବସିଗଲାନ, ଆଉ ରିଫାଇନ୍ ତେଲ୍ ଦେଇଦେମା। ତାରପରେ ଇଆଡ଼େ ହଲ୍ଦି ଆଉ ନୁନ୍ ଛଡ଼ା କିଛି ଦେବାର୍ ନିନ ନା ହୋ? ଏଇ ହୋ। ଜଲିଗଲା। ଓକେ, ଆମର ତେଲ୍ ପଲେଇ ଆସଲା, ରିଫାଇନ୍ ତେଲ୍। ନୁନ୍ ପଡ଼ିଗଲା। ଦେଶୀ ହଲ୍ଦି ଥିଲେ ଟିକେ କମ୍ ପକାବ ନା, ଆଉ ପକେଟ୍ ବାଲା ହଲ୍ଦି ଥିଲେ ଟିକେ ବେଶୀ ପକେଇ ଲାଗ୍ବା। ଭଲ୍ କରି ଟିକେ ଘାଣ୍ଟି ଘୁଣ୍ଟା ଦଉଁ, ଉଲ୍ଟେ ପୁଲ୍ଟେ କରି। ତାରପରେ କର୍ମା ଫ୍ରାଏ। ବେଲେ ଏଖେନ୍ ଇଟା ତେଲ୍ ଗରମ ହେଇଗଲାନ, ଆଉ ଦେଖିପାରୁଥ ଇନେ ମାଛ୍ ବି ଆମର ରେଡି ହେଇକିରି ଅଛେ ଏତ୍କି ବେଲୁ। ଏଖେନ୍ ସିଧା ଡାଇରେକ୍ଟ ପକାମା। ଚଲ, ପକେଇ ଦଉଁ। ତ ଗାଇସ୍, ଇ ଯେନ୍ ମାଛ୍ଟା ଯେନ୍ ଚିଲାଣ୍ଟି ମାଛ୍ ଏ, ଛୁଆମାନଙ୍କର ଲାଗି ଗୁଟେ ହିସାବରେ ବହୁତ ହି ଭଲ୍ ଏ, ଯେନ୍ଟା କି ତାଙ୍କେ ଓମେଗା 3 ଫ୍ୟାଟି ଏସିଡ୍ ମିଲବା ଆଉ କ୍ୟାଲସିୟମ୍ ମିଲବା, ଯେନ୍କି ତାଙ୍କର ହାଡ଼ ମାନକେ ବହୁତ ଷ୍ଟ୍ରଙ୍ଗ କରବା। ଆମର୍ ମାନଙ୍କର ଲାଗି ବି ବହୁତ ହି ଭଲ୍ ଏ ମାଛ୍ଟା। ତ ସ୍ପେଶାଲି ଖରା ଦିନେ ଇ ମାଛ୍ଟା ବହୁତ ଟେଷ୍ଟ ଲାଗ୍ସି, କାଏଁଯେ କି ପଖାଲର ମୌସମ ଚାଲୁଥିସି, ପଖାଲ ଆଉ ଚିଲାଣ୍ଟି ମାଛ୍ ପୁରା ଡିପ୍ ଫ୍ରାଏ ହେଇଥିବା, ଖାଇବେ, ଆଉ କିଛି ଦରକାର ନି ପଡ଼େ, ଖାଲି ନୁନ୍ ପଖାଲ ଆଉ ମାଛ୍। ତ ଏନ୍ତା ହିଁ କିଛି ଆଜିର୍ ରେସିପି ବନା ଯାଉଛେ ଯେ ଆଜ୍ ଆମେ ଦେଖିଥିବେ କାଣା କାଣା ବନା ହେଇଛେ ଆମର୍ ଦାଏଲ୍, ଭେଣ୍ଡି ଭଜା, ଭାତ୍, ଏସବୁ ନେଇକିରି ଆଜ୍ ଖାଏମା। ତ ପହେଲା ହେଇଯାଉ, ଦେଖୁନ୍ ଚାଲୁନ୍ କେନ୍ତା ଫ୍ରାଏ ହଉଛେ ଦେଖିଦେମା ଟିକେ। ଏନ୍ତା କିଛି ଆମର ଫ୍ରାଏ ଚାଲୁଛେ ମାଛ୍, ଉଲ୍ଟେ ପୁଲ୍ଟେ ଦେମା, ତାରପରେ ସରିଯିବା। ଦେଖୁଥିବେ ମାଛ୍ଟା କେତେ ଲାଲ୍ ହେଲାନ, ଆଉ ଟିକେ ଡିପ୍ ହେବା, ମାନେ ଆଉ ଟିକେ ଲାଲ୍ ହେବା, ଯେନ୍ତା କି ବିସ୍କୁଟ ଲେଖେ କ୍ରୁମ୍ କ୍ରୁମ୍ ଲାଗ୍ବା। କ୍ରଞ୍ଚି ଟାଇପ୍‌ର ହେଲେ ବେଶୀ ସ୍ୱାଦ ଲାଗ୍‌ବା। ଫ୍ରାଏ ହେଇଯାଇଛେ, ବେଶୀ ଫ୍ରାଏ କଲେ ପୁଡ଼ି ଖଖେଲ ହେଇଯିବା, ହେଲେ ଖାଉଥିବ ଆଜି। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏତ୍‌କି ମାଛ୍ ଫ୍ରାଏ କରବାର୍ ଅଛେ, ଫ୍ରାଏଟା ସରିଯାଉ, ତାରପରେ ସିଧା ଯିମା ଖାନା ଆଡ଼କେ ଆଉ ଗତି କର୍ମା। ଆହୁରି ଚଟନି ବନା ହେଇଛେ କହ। ଗୁଟେ ଚଟନି କେନ୍ତା ବନା ହେସି ଦେଖମା କେନ୍ ଦିନେ ଗୁଟେ, ନାଇଁ କି ନି? ଆଉ ତମେ ଟିକେ ଅଣ୍ଡା ପ୍ରିୟ ନା, ମାଛଟା ଟିକେ ନି ଖାଅ ଲେଖେ ଲାଗୁଛେ। ଗଲା ଥର ବି ହେନ୍ତା ଲେଖେ ଲାଗଲା ଖାଇଲା ବେଲେ। ବେଲେ ଏଖେନ୍ ମାଛ୍ ସାଙ୍ଗେ ଖାଇ ଦେଖୁଁ କେନ୍ତା ଲାଗୁଛେ ଯେ। ମାଛଟା କେନ୍ତା ହେଇଛେ ଦେଖ। ଲାଇଟ୍ ଦେଇଦେସି। କିଛି ନି କରବାର୍। ମା, ଭାତ, ଦାଏଲ୍, ମାଛ୍, ଭେଣ୍ଡି ଏକଲା ଖାଇବ କେଁ ହୋ? ଇଟା ବି ଏକଲା ଖାଇବ କେଁ? ବେଲେ ମୁଇଁ ଏତ୍‌କି ଖାଇବି ଆଜ୍ କହ। କେନ୍ ପେଟେ ଖାଇବି ଯେ ହିସାବ ନି ନ। ଫେର୍ ଅଣ୍ଡା ବି ଖାଇ ଦଉଛ କହ ଏକଲା ଏକଲା। ମୁଇଁ ବି ଖାଇବି। ତମେ ଖାଲି ଏକଲା ଏକଲା ଖାଉଛ। ଭେଣ୍ଡି ବି ମସ୍ତ ଲାଗୁଛେ। ବଢ଼ିଆ ହେଇଛେ। ପସନ୍ଦ ଲାଗଲା ହେଲେ ଲାଇକ୍ କରବେ, ସେୟାର କରବେ, ଆଉ ମୋର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ତ ଜରୁର ସବସ୍କ୍ରାଇବ୍ କରବେ। ତ ଆଜିର ଭିଡ଼ିଓ ଲାଗି ଏତ୍‌କି, ଆଉ ଗୁଟେ ନୂଆ ଭିଡ଼ିଓ ଥି ଭେଟ୍ କର୍ମା। ତବ ତକ୍ ଲାଗି ନମସ୍କାର, ବନ୍ଦେ ମାତରମ୍, ଜୟ ମା ସମଲେଇ।